ଆଜି ତୁମେ ଆଣିଦେଲେ ଯାଏ ଚଲେ। ଇଆ ଗୋ, ଦେଖୁଛ କାଁ ନା, ଦୁସରା ଟାଇମ ହେଇଯାଇଛେ, ଆଜି ଦୁସରା। ହଁ, ସଜନୀ, ଯେ ତମେ ତୁମର ମାଇ ନିକେ ଯିବାଟା ଯିମି। ହଁ, ସଜନୀ। ହେଲେ ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଆଗ ତମେ ଜାଣା ବୋଲବ ତାଣା ଦେମୁ। ନା ଗୋ, ଜାଣା ବେଲେ ତାଣା ଦେବ? ହଁ, ହଁ। ମାମୁଁ, ତାହେଲେ କହେସି ପିଲା କେନେ କେଁ? ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ହଁ। ଆ ରାଧାଣୀ ଦେବୀ ଜବାବ ହେଲା, ଗୁନା ପଡ଼ଲା ଗୋ, ଜବାବ ହେଲା ଗୋ। ମତେ କାଣା ଲାଜ ଦେବ ଭଲା ରସିଆ ଗୋ। ତମେ ଯାହା କହେବ ତାହା ଦେମୁ ସଜନୀ। ସତେ ଦେବ? ତମେ ଆମକେ ମାଝୁଲା ନାଇଁ କର ନା। ତମେ ଯେନ୍ଟା ବୋଲବ ହେଟା ଦେମୁ। ଏ ମା ପିଲା, ମହାଣ୍ଟକରୁ ଭଲସେ କହ। ହଁ ବାବୁ ଗୋ, ଆହା, ମୋର ରସିଆ ପିଲା। ଆହା, ମୋର ରସିଆ ପିଲା। ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଜ ଦେବ ଭଲା ରସିଆ ଗୋ। ମତେ କାଣା ଲାଜ ଦେବ ଭଲା ରସିଆ ରେ। ଆରେ ଆହା ମୋର ଦୁତି କାସୁରା। ଆରେ ରାଧାନୀ ଦେବୁ ମୋର ସପନରେ। ତତେ ଦେବି ଆନାକ ମୁଇଁ ଧନ ସଜନୀ ରେ। ଆରେ ମାମୁଁ, ମତେ ଗହ ଗହ ଲାଗଲା, ଗହ ଗହ ଲାଗଲା, ଗହ ଗହ ଲାଗଲା। ଏ ମା, ଗହ ଗହ ଲାଗଲା, ପାଏନ୍ ଗଡୁ ଅଛେ। ଛି ରେ ମା, ଅସ୍କଟିଆ ଗହ ଗହ ଲାଗଲା ବୋଲୁଛେ। ମୁଇଁ ଗହ ଗହ ଲାଗଲା ବୋଲ। ସତେ ଆନିଦେବା କାଁ ଗୋ? ହଁ ସଜନୀ। ଆହା ମୋର ଦୁତି କାସୁରା। ରାଧାନୀ ଦେବୁ ଯା ମୋର ସଦନରେ। ତାହା ମାଗୁ ଦେବୀ ତାହା ଧନ ସଜନୀ ରେ। ବାବୁ ଗୋ। ୱା, ୱା। ମୁଇଁ ଜାଣା ଜାଣା ବୋଲେ ତାଣା ତାଣା ଦେବ? ତମେ ଯେନ୍ଟା ବୋଲବ ହେଟା ଦେମୁ ଗୋ। ତମର ମୁଡ୍ ଖାଇମି ବୋଲ ତ। କାଁ ହେଲା ଯେ ମୁଡ୍ ଖାଇମୁ ଗୋ ତମର? ନା ଗୋ ମାମୁଁ, ମତେ ନାହେଲେ ବିଶ୍ୱାସ ନାଇଁ ଲାଗେ। ନାଇଁ ପିଲା, ମାଇଝି ପିଲାକର ମୁଡ୍ ନି ଖାଏ ଗୋ। ହେନ୍ତା ବୋଲୁଛୁ ଯେ ବାବୁ ଗୋ। ୱା, ୱା। ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ, ଏଇ ଗୁଡ଼ର ଲିତା ବୋଇଲେ କାଣା ଗୋ? ଗୁଡ଼ର ଅଲତା ଦେବ। ଓ, ଅଲତା ବୋଇଲ? ଅଲତା ନାଇଁ ମାଗଲେ ଘରୁ ବାହାରେ ନାଇଁ ନା ଗୋ ମା। ଇ ମାମୁଁ, ମାମୁଁ, ହଏ ଗୋ। ମୁଡ୍ ଗାଡ଼ି ଦେଲେ ମା ମିତା ଦିଶୁଛୁ। ହେନ୍ତା ତ ବାବୁ ଗୋ। ୱା, ୱା। ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା ରସିଆ ରେ। ଆମର ଯୁଗେ ଯୁଗେ ଥିବା କଥା ରସିଆ ରେ। ଆହା ମୋ ଦୁତିକା ଶୁଣ, ଆହା ମୋ ଦୁତିକା ଶୁଣ, ଯାହା କହିଲ ଆନି ଦେମି ମୋର୍ ଧନ ରେ। ଆରୁ କିସ ମାଗୁଛୁ ମୋହନ ସଜନୀ ରେ? ଆରୁ କିସ ମାଗୁଛୁ ମୋହନ ସଜନୀ ରେ? ସଜନୀ। ଉଏ, ଉଏ। ତମେ ଯେତେ କହଲେ ସବୁ ଆନିଦେମି, ହେଲା? ଆନିଦେବ ତ? ହଁ, ହଁ। ହେନ୍ତା ହେଲେ ତୁମେ କେନେ ଥିବ ଗୋ ବାପୁ? ସଜନୀ, ତମେ ତ ଜାନିଛ ମୁଇଁ ଛୁଆ ଦିନ ହେ କଦମ ଗଛ ତଲେ ଥିସି ସବୁବେଲେ। ହେନେ ଥିବ? ମୁଇଁ ହେ କଦମ ଗଛ ତଲେ ଥିସି। ଦେଖ, ହେନୁ କେନ୍ କେନ୍ ଆଡ଼େ ଯିବ ନାଇଁ। ନାଇଁ ସଜନୀ, ମୁଇଁ କେନ୍ କେନ୍ ଯାଏ, ମତେ ଆସଲେ ହେନେ କେନ୍ ଡାଇରେକ୍ଟ ପଳେଇ ଆସ। ମୁଇଁ ବୁଢ଼ା ବୁଢ଼ୀ ଲୋକ୍ ବାଟ ଗୁନ୍ଦଲି ଯିମି ନା ଗୋ ମାମୁଁ। ନାଇଁ, ମୁଇଁ କହୁଛେ, ହମରି ବୁଟା ନେ ଥିବା। ଯେ ବାବୁ ଗୋ। ଉଆ, ଉଆ। ଇ ଗଦା ତଲେ ଟାଙ୍କିଥିବୁ, ଶୁନ ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ସତେ। ଇ ଗଦା ତଲେ ଟାଙ୍କିଥିମି ରାନୀ ରେ, ଏ ମୋର୍ ଦୂତୀ ଗୋ, ଧରି ଆନବୁ ରାଧିକା। ହଏ, ହଏ, ବାବୁ ଗୋ। ଉଆ, ଉଆ। ଇ ଗଦା ତଲେ ଟାଙ୍କିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ ଗଦା ତଲେ ଟାଙ୍କିଥିମି ଦୂତୀ ଗୋ, ଏ ମୋର୍ ରାନୀ ରେ, ଧରି ଆନବୁ ରାଧିକା। ଇ ଗଦା ତଲେ ଟାଙ୍କିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ମୁଇଁ ଆନମି ରାଧିକା। ଇ ଗଦା ତଲେ ଟାଙ୍କିଥିମି ଧନ ରେ, ରାନୀ ଗୋ, ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଦୂତୀ, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଇ ଗଦା ତଲେ ଟାଙ୍କିଥିବୁ ସୁନା ଗୋ, ହେ ମୋର୍ ରଜା ଗୋ, ହେ ମୋର୍ ଗେଲୁ ଗୋ, ମୁଇଁ ଆନମି ରାଧିକା। ଇ ଗଦା ତଲେ ଟାଙ୍କିଥିମି ରାନୀ ରେ, ଧନ ରେ, ଧରି ଆନବୁ ରାଧିକା। ମାମୁଁ, ଛି, ଛି, ମୋର୍ ସାଙ୍ଗେ ଖା, ମୋର୍ ମକର ଘରକେ ଯିମା ଚା। ହଏ, ମୁଇଁ ଏକଲା ଯାଏତି, ହେଲେ କାଁଥି ଲାଗି ଡର ଲାଗୁଛି ଜାନିଛୁ? ଇ ଏରିଆରେ ପ୍ରାୟ ଭାଲୁ ହେଇଛନ୍, ଧରିକିରି କେଡ଼ କେଡ଼ି ଦେବେ। ତୁଇ ଭାଲୁ ଡରଲେ ମୁଇଁ କାଁ କରବି? ମୁଇଁ ତ ସେ ଡରସି ଗୋ। କାଁକେ ଡରସୁ ଗୋ ମାମୁଁ? ପିଲାର ମାଉସୀ କେ। ଓ ହେନ୍ତା ବୋଲୁଛୁ? ଯେ ମାମୁଁ ଗୋ, ଆଗ କେନ୍ତା କରି ଯିମି ରାଧାରପୁର? ଆଗ ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର ରେ। ମାଲା ରେ। ନାଇଁ ଡରବୁ। ମା ଗୋ, ତମର କାକା ଠାନୁ ବଲ ଗୋ ମାତୃ। ଆଇଁ, ଆଇଁ, ଆଇଁ। ବାପା ବୋଲବୁ। ହେ ମାମୁଁ ଗୋ, ଆଗ କେନ୍ତା କରି ଯିମି ରାଧାରପୁର? ଆଗ ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ବନେ ଅଛେ ରେ କରୁ। ମାମୁଁ ଗୋ, ଆଗ କେନ୍ତା କରି ଯିମି ରାଧାରପୁର? କେନ୍ତା କରି ଯିମି ରାଧାରପୁର? ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଇ ଲାଗୁଅଛେ ମତେ ଡର ଡର, ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ ଗୋ, ଆଗ ଗପେ ଜାନିଛ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଗପେ ଜାନିଛ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହଲ ପଲେଇ ଯିବା ମୋର, ଇଜ୍ଜତ ମହଲ ପଲେଇ ଯିବା ମୋର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ, ହେତି ଲାଗି କଥାରେ କହେସନ୍, ଯାର୍ ବୁଆ ଯେନ୍ତା, ତାର୍ ପୁ ବି ହଉଛେ ହେନ୍ତା କାଁ ଗୋ? ତୋର ବୁଆ ଯେନ୍ତା ଡେଙ୍ଗାଟା, ତୁଇ ବି ହେନ୍ତା ଡେଙ୍ଗାଟା କାଁ ବୋଲଛେ। ହେନ୍ତା ନି, ହେ କୃଷ୍ଣଚନ୍ଦ୍ର ଭଗବାନ କାଣା ଜାନୁଛେ ଗୋ? ହେଲେ କାଥି ଲାଗି ଡର ଲାଗୁଛି ଜାନିଛୁ? ଆଗୋ ରାଧା ମାଇ ଅଟେ ତାର ସେବା ମର୍ମ କର ମା, ସେବା ମର୍ମ କର। ରାଧା ମାଇ ଅଟେ ତାର ଗୋ, ସେବା ମର୍ମ କର ମା, ସେବା ମର୍ମ କର। ଲାଗୁଅଛେ ମତେ ଡର ଡର, କେନ୍ତା କରି ଯିମି ରାଧାରପୁର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଆଗୋ ତେହୁଁ ଦୂତିକା ସତ୍ୟରେ ଚଲିଲେ, ଇ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନେଇ ସଙ୍ଗେ, ଏ ମୋର ଶାଶୁ ନଣନ୍ଦ କେହି ନେଇ ସଙ୍ଗେ, ଇ ଶାଶୁ ନଣନ୍ଦ କେହି ନେଇ ସଙ୍ଗେ। ଆର୍ ରାଧାକୁ ଭେଟିଲି ଏମନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇ ମକର କି କାରଣ ସଖୀ, ଆର୍ ପଚାରନ୍ତି ରାଇ ମା ମକର କି କାରଣ ସଖୀ, ସଜନୀ ଲୋ। ମକର କି କାରଣେ ବିଜେ କଲ? ମକର ଲୋ। We, we. କେହେ ନାଇଁ, କି କାଳ ନାଇଁ, କି ବେଳ ନାଇଁ। ଆଜି କେନ୍ତା ଅନ୍ଧାରୁ ଆସିଲ ବୋଲୁଛେ? ଏ ମା, ମୁଇଁ କାଇଁ ଯାଏସି ରେ ମା। କାଁ ହେଲା ଯେ? ହ୍ୟାଲୋ, କାଇଁ ଆଇଛେ ନାଇଁ ଜାନବା? ନାଇଁ ଲୋ। ହେ, ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ। କେନ୍ତା କେନ୍ତା ବୋଲେ ସେଟା ଫେର୍ କେନ୍ତା କେନ୍ତା? ଦିହି ପା ପୁରା ନସିଛେ। ଓଏ ମା ଗୋ, ଦିନା 6-7 ହେଲା ଦିହି ପା ନସିଥିଲା, ଆଜି ଟିକେ ଟିକେ କମିଛେ। ହେଟା ତ ସୁରପାନୁ ଯେନ୍ତା ତେତେଲ, ଆମୁଲ, ଆଚାର, ଚଟନି ଟିକେ ଧନୁ ଆର୍ ଆମର ଚମରୁ ଢୁଲିଆର ସାଙ୍ଗେ ଆଇନୁ। କାଁ କରବାର୍ ଲାଗି କହ ତ? ଚଟାବାର୍ ଲାଗି। ଚଟାବାର୍ ଲାଗି? ହଏଁ। କାଁ ହେସି ଯେ? ଟୁଣମୁଣ ପରଛା ଲାଗବା। ଟୁଣମୁଣ ପରଛା ଲାଗସି। ଆର୍ କେନ୍ତା ଲାଗସି? ଲାଗବା। ହଁ, ଭଲ୍ ଲାଗସି। ଭଲ୍ ଲାଗସି। ହଏଁ। ଯେ ମକର ଲୋ। We, we. ହେଲେ ଗୁଟେ କଥା ଲୋ ଭାଇ। କାଇଁ ନା ଲୋ? କାଣା ଜାନିଛ? କହ। ହେଲେ କହିଦଉଛେଁ। କହିଲେ। ଆର୍ ଘିଡ଼ି ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ଲୋ ବିଜଲି ମାରୁଛେ। ତୁମେ ନିଶା ରାତି କାହିଁ ଆସିଛ ଯେ, ଛାତି ମୋର ଥରି ଯାଉଛେ। ଏ ମକର ଘରକେ ମକର ଆଇଲେ ପୁରା ଡରସନ୍ ଦେଖୁଛ ଗୋ। ସତେ କହ ମାମୁଁ, କେବେ ନାଇଁ କି କାଲେ ନାଇଁ କି ବେଲେ ନାଇଁ, ଆଜି ଆସୁନ୍ ଆସୁନ୍ ଦେଖ ତ ପଲେଇ ଆସିଛନ୍। ହେଥିଲାଗି ମୋର୍ ମନେ ଭାବିଦେଲା ବେଲକେ ମୋର୍ ଛାତି ଥରହର ହେଇଯାଉଛେ ଗୋ ପିଲା। ଏ, ସତେ କେତେ ଡରୁଛନ୍ ଦେଖ ତ। ଜାନିଛ କି ନାଇଁ? କହ, ଏ। ଆର୍ ଘିଡ଼ି ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ଲୋ ବିଜଲି ମାରୁଛେ। ଆର୍ ଘିଡ଼ି ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ଲୋ ବିଜଲି ମାରୁଛେ। ଏ ତମେ ନିଶା ରାତି କାହିଁ ଆସିଛ ରେ, ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାହିଁ ଆସିଛ ରେ, ଛାତି ମୋର ଥରି ଯାଉଛେ। ମନେ ବଲବେ କାଁ? ଇଟା ମିତା ମାତା। ହଏ। ଆର୍ କେନ୍ତା ସେ ଏକଲା ଏକଲା ସମି ଦଉଛୁ? ହେନ୍ତା ନାଇଁ ସେ। ହଁ। ହେଲେ ମକର ଲୋ। କାଇଁ ନା ଲୋ? ହେଲେ ଗୁଟେ କଥା ମତେ ବଡ଼ା ସୁଖ ପଡ଼ସି ଭାଇ। କାଣା ଲୋ? କାଣା ଜାନିଛ? କହ ତ। କହି ଦଉଛେଁ। ହଏ। ଆର୍ ପିନ୍ଧି ଦେଇଛ ପନ୍ଦ୍ରି ଏତେ ବିଛୁଆ ବସା ଗୁନା। ମକର ଲୋ ବିଛୁଆ ବସା ଗୁନା। ମାରି ଦେଲା ରେ ମା। ତୁମର ଗୁରି ଦିହେଁ ଚାଇଁ ହଲଦି ନାଇଁ ପଡୁଛେ ଜନା। ତୁମର ଗୁରି ଦିହେଁ ଚାଇଁ ହଲଦି ନାଇଁ ପଡୁଛେ ଜନା। ହେ ପିନ୍ଧି ଦେଇଛ ପନ୍ଦ୍ରି ଆଟେ ବିଛୁଆ ବସା ଗୁନା, ମକର ଲୋ ବିଛୁଆ ବସା ଗୁନା। ତୁମର ଗୁରି ଦିହେଁ ଚାଇଁ ହଲଦି ନାଇଁ ପଡୁଛେ ଜନା, ତୁମର ଗୁରି ଦିହେଁ ଚାଇଁ ହଲଦି ନାଇଁ ପଡୁଛେ ଜନା। ଆର୍ ତମକୁ ଦେଖି ପୁନି ତ ଲୁକି ଦେଉଛେ, ମକର ଲାଜ ମରୁଛେ। ଆର୍ ତମକୁ ଦେଖି ପୁନି ତ ଲୁକି ଦେଉଛେ, ମକର ଲାଜ ମରୁଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ ଛାତି ମୋର ଥରି ଯାଉଛେ। ହେଲେ ମକର ଲୋ। କାଇଁ ନା ଲୋ? ହେଲେ ତମର ଆର୍ ଗୁଟେ ଜିନିଷ ମତେ ବେଶୀ ସୁର ପଡ଼ସି ଭାଇ। କାଣା ଲୋ ମକର? କାଣା ଜାନିଛ? କହ ତ। କହିଦେମି ନା ଗୋ ମାମୁଁ। କହି ଦଉଛେ। କହ, କହ। ଏ ତମର ମୁଲକି ଖସା ଢାଲିଆ ଖୁସା, ଖୁସା ରୂପେ ଫୁଲ। ମକର ଲୋ ଖୁସା ରୂପେ ଫୁଲ। ମା ଗୋ, ଏ, ମାଖଲେ ଘସଲା ବି ସହି ନାଇଁ ପାରୁ। ଲଛିପୁର, ଲଛିପୁର ଘିନୁ। କାଁ କରବ ଗୋ ମାମୁଁ? ହଏ, ମୋର୍ ମକରକେ ବୁଢ଼ୀ ବୋଲେ କାଁ କରବ? ତାକର କୁଞ୍ଚ ଦେଖୁଛ କି ନାଇଁ? ଇଟା ସେ ଭେଲୁଆ ପଦରୀ ଆମର ସେ ମାଡ୍ରାସି ଘିନି ଦେଇଛନ୍। ହେନ୍ତା ନାଇଁ ସେ। କିଏ ସେ? ମକର ଲୋ, ତୁମର ମୁଲକି ଖସା ଢାଲିଆ ଖୁସା, ଖୁସା ରୂପେ ଫୁଲ। ମକର ଲୋ ଖୁସା ରୂପେ ଫୁଲ। ହେଲେ ବୁନା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ହେଲେ ବୁନା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ହେଲେ ମକର ଲୋ। କାଇଁ ନା ନା? ସତେ ଲୋ ଭାଇ, କେଡ଼େ କାମ କବାର୍ ତୁଇ ଆସୁନ ଯେ ଖୁଲି ଖୁଲା କରି କହୁନ, ଆରେ ତାକୁ ପାଗୁନ ଦେଲା ନାଇଁ କରନ। ଏ, ନାଇଁ ଖିଜବା ବଲେ କହେମି। କାଣା କେ ଖିଜମି ମିତା ମା ସାତ ଲୋକ। ହେନ୍ତା ହେଲେ କହିଦେସି ନା ଗୋ। ଆଲୋ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା ଏ କହିବି ମୁଇଁ। ଏ ମା, ଗୁପତ କଥା ବୋଇଲେ କଲେ କଲେ କହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କଲେ କଲେ କହିମି। ମିତି ପିତି, ମିତି ପିତି ତନ୍ତି ନନ୍ଦ ନନ୍ଦନ, ମିତି ପିତି ତନ୍ତି। କଲେ କଲେ ବୋଇଲେ କଲେ ତତେ ମରି ଯାଉଛୁ। କଲେ କଲେ ବୋଇଲେ ମିତି ପିତି ତନ୍ତି। ଆଗେ ଭୁଲା କେନ ଅଛୁ ଆଇ ତୁ ବେଲେ। ମକର ଲୋ, ଆଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାହ୍ନୁ କାଏ। ହେଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ସତେ। ଏ ମତେ ପେସିଛନ୍ତି ନନ୍ଦ ନନ୍ଦନ। ଓହୋ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। ହ୍ୟାଲୋ, ଭାଇ। ନାହକ କଥା ମାନେ କହି ମତେ ଭାଇ ଖାଇ ପଟ ମୋର ଟିକେ ଟିକେ ରାଗ ମାନେ ଛିଡି ଅଛି। ଏ, କାଁ ହେଲୁ? କାଁ ହେଲୁ ହି କରୁଛେ? ବୁଝଲ କି ନାଇଁ? କାଣା ବୁଝମି? ନାକେ ମାଇକିନାଟେ ହେଇଛେ ମରନ ହରିଆ। ଡାଇରେକ୍ଟ କଲେ ବୁଝବା ନାଇଁ କେଁ? ଆଜି ଶ୍ରୀ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ଆଜି ଶ୍ରୀ ହରିର ସଙ୍ଗେ ବିହାରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ, ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଭାଇ ଖାଇଛି। ମୁଇଁ ଯେ କାଁ କଥା କହେବି କାଁ କାଁ ବୋଲୁଛେ। ମା, କାଁ ମାନି ଦେଲ ହେନ୍ତା? ନା ହେଲା କଥା ମାନେ କହୁଛନ୍। ନାଇଁ ହେଲା କା? ହଏ ଗୋ ମାମୁଁ। ହେ ପ୍ରଭୁ। ଜାନିଛ କି ନାଇଁ? ଏ ମା ରାଧିକା ବୋଇଲେ ବାଇକି ଖେଲୁଆରେ, ଏ ପାପ ଚରିତ୍ର କାହୁ ଶିଖିଲୁ? ଆଚ୍ଛା। ଏ ମା ରାଧିକା ବୋଇଲେ ବାଇକି ଖେଲୁଆରେ, ଏ ପାପ ଚରିତ୍ର କାହୁ ଶିଖିଲୁ? ଆସି କୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆସି କୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଇଲ ଚାରି ନ କହ ଆଉ ଏ ବାଣୀ। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଇ ମୋର ମନ୍ଦିରୁ ଯାଏ କ୍ଷଣିରେ। ମୋର ଗେ ଭଞ୍ଜାହାରୀ। ଓଏ। ଆଗୋ କକା, କକା ବସି। ଭଞ୍ଜାହାରୀ କଥା ଶୁନଲୁ? ହଏ ରେ, ତୁମର କାଁ ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହଁ, ଭଞ୍ଜା। ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲି କରି? 100 ବାମନ ଖୁଆବୁ ଯେ ହେଁ, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକରି ପାନ୍ ପିଇବୁ ତାହା। ନହେଲେ କାଁ ହେସି? ଦେଖୁଛ ଗୋ, କାଁ ହେସି ଯାଏ, କାଁ ହେସି ଯାଏ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟଲା ଟା ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହେଲେ ଛୁଆ ପିଲା ହେସନ୍। ଛୁଆ ପିଲା ନାଇଁ ହେଲେ ଛୁଆ ପିଲା ହେସନ୍। ହଏ। ହଏ, ହଏ, କଥା ଶିଖିଛ ନାଇଁ କେଁ? ଏଇ, ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ହଁ। ଭଞ୍ଜା ବଛରା ଅଶାନ୍ତି ହେଲେ, ହଁ, ଯେତେ କମାଲା କୁଡ଼ାଲା ବି ଅଣ୍ଟେନି, ଦାନା ଧରା ନାଇଁ ଦିଏ। ଯାହା ବି କମାବୁ, ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ିଯିବା, କେନ୍ତାରେ ନାଇଁ ରହେବା। ରାତ 3000-3000, 4000-4000 ବୋଲୁ ନା ଗୋ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହଗ ଅଛନ୍, ମହମ ଅଛନ୍। ନାଇଁ ହେଲା ଦରବ ଜୁଡ଼ସି, ଆକାଶ ସୁତରା ଛିଡ଼ସି, ଆର୍ ହେନଟା ହେନ ଥିଦଲେ ଟମ୍, ହେନଟା ହେନ ଥିଦଲେ ଟମ୍, ହେନଟା ହେନ ଥିଦଲେ ଟମ୍। ହେନ୍ତା ନାଇଁ ସିଏ। ଯେ ରତ। ଆଏଁ? ହଇଲ, ସେ ପିଲା ତ ମାନ୍ୟରେ ମୋର୍ ଭଞ୍ଜା ଲାଗସନ୍। ଆର୍ ଗୁଟେ କଥା, ମୋର୍ ବି ଘର ସଂସାର ଅଛେ କିମ୍ବା ମୋର୍ ବି ମୁନଷ ଅଛନ୍। ହଁ। ଇଟା ଗୁଟେ କଥା ଗଲା। ହଁ। ତାପରେ ମାଇନ୍ ଧାନ ବୋଲି ଗୁଟେ କଥାଟେ ଅଛେ କି ନାଇଁ କହ ତ? ଅଛେ ତ। ହଁ? ଅଛେ। କେନ୍ତା କରି ହେବା? ହେତି ଲାଗି ତ ମାଇନ୍ ଧାନ ଅଛେ ବୋଲିକିରି କହି ପଠେଇଛେ ନା ଗୋ। ନା ରେ, କାଁ ଯାଉଛେ? ସେ ପିଲା କହି ପଠେଇଛନ୍। ହଏ। ସେ ପିଲା ନାଇଁ କହି ପଠେଇଥିବେ। ସେ ପିଲାର କଥା କହି ଦଉଛନ୍, ତୁମର ମନ ଧ୍ୟାନ ଦେଇକରି ଶୁନୁଥ। କହ ତ। ଶୁନୁଥ, ଜାନିଛ କି ନାଇଁ? କହ, କହ। ନା ଗୋ ମାମୁଁ। ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ଜୀବର ଜୀବନ। ଇଟା ଲଟେରୀ ଫିଟଲା ନ, ଫିଟଲା ନ, ଫିଟଲା ନ। କାଣା କହୁଛେଁ ବୁଝି ପାରୁଛ କି ନାଇଁ? ମା। ଲଟେରୀ ନାଇଁ ସେ ମାମୁଁ, ତୁମର ମନ ଧ୍ୟାନ ଦେଇକରି ଶୁଣ, ତମେ କହୁଛେଁ। କହ, କହ। ଜାନିଛ ତ? ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବର ଜୀବନ। ଚାରି ଦିନ କଣ୍ଟ ଦେଇ ଚାଲିଗଲେ। ଏ ମା, ବୋଇଲେ? ଚାରି ଦିନ କଣ୍ଟ ଦେଇ ଚାଲିଗଲେ। ମୋହନ ହେ, ଛିନା କଲା ବୃନ୍ଦାବନ। ଛିନା କଲ ବୃନ୍ଦାବନ କେ ମୋହନ, ଛିନା କଲ ବୃନ୍ଦାବନ। ହଇ, ହଇ। ପହେଲା 4 ଦିନ ଟ୍ରିଆ ଦେଇଛନ୍ ଆର୍ ନାଇଁ କହିଥିବେ ବୋଲୁଛ ତ? ହଁ, 4 ଦିନ ହେଲାନ କଥା ଦେଇକରି ଯାଇଛନ୍ ଯେ ମୁଇଁ ଆସୁଛେଁ ବୋଲିକରି। ହଁ। ତାକର ଦେଖା ନାଇଁ କି କିଛି ନାଇଁ। ହେଲେ ତମକୁ କେନ୍ତା କରି ଏନ୍ତା କଥାବାର୍ତ୍ତା ମାନେ କହିଛନ୍? ମା ଗୋ, କେନ୍ତା କରି କହିଛନ୍ ବୋଲଛେ, ନି ବିଶ୍ୱାସ କରବାର ମାମୁଁ। ନାଇଁ ବିଶ୍ୱାସ କରବାର। ହେଲେ ଗୁଟେ କଥା କାଣା ଜାନିଛ? ଆର ପୁର ସଙ୍ଗରେ ଯେବେ ବଂଶୀଧର ଚାଲିଗଲେ ମଧୁପୁର। ମାରିଦେଲା ରେ ମା। ଗୋପ ବୃନ୍ଦାବନ ଛିନା କରିଦେଲେ, ଛିନା ହେଲା ନନ୍ଦକୁଳ। ଅକ୍ରୁର ସଙ୍ଗରେ ଯେବେ ବଂଶୀଧର ଚାଲିଗଲେ ମଧୁପୁର। ଗୋପ ବୃନ୍ଦାବନ ଛିନା କରିଦେଲେ, ଛିନା ହେଲା ନନ୍ଦକୁଳ। କପଟିଆ କାହ୍ନୁଆର କପଟ କରିଲେ। କପଟିଆ କାହ୍ନୁଆର କପଟ କରିଲେ। ହଇ ଖାଇ। କାଣା ଜାନ ତମେ, ଏଇ କଥାବାର୍ତ୍ତା ମାନେ ଜାନିଛ କି ନାଇଁ? ହଁ? କାଁ ହେଲା କହୁନ୍? କାଁ ହେଲା? କହିଦେନି। ମା ଗୋ, ଇ ମାଇକିନାକେ ମାଇକିନା ଏନ୍ତା ହେସନ୍ କାଁ ଗୋ କକା? କହୁନ୍, କହୁନ୍, କହିଦେଲ ନାଇଁ କାଁ? ଆର୍ କପଟିଆ କାହ୍ନୁଆର କପଟ କରିଲେ। କପଟିଆ କାହ୍ନୁଆର କପଟ କରିଲେ। ମୋହନ କେ ଛିନା କଲ ବୃନ୍ଦାବନ। ହଇ, ହଇ। ହଁ କଲେ ନ, ହସଲେ ନ। ହଁ, ଫୁଲୁଛୁ ନାଇଁ କହନେ ବାର। ଯେ ଯିବ କି ନାଇଁ ଯ? ନାଇଁ ପାରେ, ଜାନିଛ କି ନାଇଁ? ଆଁ? ନାଇଁ ପାରେ, ଫିରି ଯନ ତମେ। ଫିରି ଯିମି? ହଁ, ତମକୁ ଯଦି ସେ ପିଲା ଯଦି କହି ପଠେଇଛନ୍ ବଏଲେ, ହଁ। ସେ ପିଲାକେ କହେବ। କାଁ ବୋଲେ? ସେମାନେ ନିଜେ ଆସବେ ବଏଲେ ତାପରେ ବିଶ୍ୱାସ କରମୁ, ସତେ କହିଛନ୍ କି ମିଛେ କହିଛନ୍ ବଲି କରି। ମାମୁଁ, ବୋଇଲେ ବାବୁ ଆଇବେ? ହଁ। ଆଜକା ଆଇବେ କି କାଲକା? ଆଜକା ଆଇବେ କହେବ। ଦେଖ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲୁଛ। ଆଜ୍ ନି ହେଲେ କାଲ୍ ପସ୍ତାବ ଆର୍ ଦୁତି ଢୁଲିଆର କଥା ମନେ ହେତାବ ନା ଗୋ। କାଣା କେ ପସ୍ତାମୁ ସେଟା? ମାମୁଁ, ନାଇଁ ପତ୍କେ ବ୍ରହ୍ମାସରେ ନାଇଁ କହି ପଠାବାରଟା ହଉଛେ ବଡ଼। ଚାଲ୍ ଯିମା ଚାଲ୍। ଆଲୋ ଦୁତି ଗାଁ ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତୋତେ ମାରୁ ଟାକର, ଘିଚିବା ବୁଡ଼ା ଗୁଡ଼ାର।